ତ ଖାତା ଖୁଲବାର୍ ଲାଗି ଏକ ପ୍ୟାନ୍ କାର୍ଡ଼ ଆର୍ ଆଧାର କାର୍ଡ଼ ପାଖେ ରଖିଥ, ଆର୍ ମୋବାଇଲ୍ ନମ୍ବର, ମୋବାଇଲଟା ରଖିଥ। ତ ଆମେ ଯାଇକିରି ପହେଲା କ୍ରୋମ୍ ବ୍ରାଉଜର୍କେ ଯିମା, ଆର୍ କ୍ରୋମ୍ ବ୍ରାଉଜର୍ରେ କର୍ମା। ଦେଖୁନ୍, ଚାଲୁନ୍, ମୁଇଁ ଇଟା ଆଗରୁ କରିଥିନି, ଅଫ୍ କରିଦେଉଛେଁ। ଏବେ ନୂଆ କରି ମାରୁଛେଁ। ଏନେ ଲେଖ୍ମା Indian Bank zero balance account। Sorry, ମୁଇଁ ରିମୁଭ୍ ମାରିଥିଲି, ଇଟା କ୍ୟାନସେଲ୍ କରିଦେଉଛେଁ। Indian Bank zero bank account। ତ ତଲକେ ତଲକେ ଯିମା, ତାପରେ ଅନଲାଇନ୍ SB Indian bank, ଏଟାକେ ମାରମା। ତାରପରେ ଫର୍ମ ଆଏବା, ଏଟା apply form, online SB account ଓପନିଂର form ଆଏବା। ପହେଲା ନାଁ, ଏଟା ପର୍ସନାଲ୍ ଡିଟେଲ୍ସ, ନାଁ, ମୋବାଇଲ୍ ନମ୍ବର, ମେଲ୍ ଆଇଡି। ପହେଲା ନାଁ, ତାରପରେ ମୋବାଇଲ୍ ନମ୍ବର ଆର୍ ତାର ମେଲ୍ ଆଇଡି ଦେମେ। ନାଁଟା ଦେଇଦେଉଛେଁ, ତାର ମୋବାଇଲ୍ ନମ୍ବରଟା, ତାପରେ ମେଲ୍ ଆଇଡି ହେବା, ତାପରେ କ୍ୟାପଚା କୋଡ଼୍ ଦେମା। ତାରପରେ ଏଗ୍ରିମେଣ୍ଟରେ କ୍ଲିକ୍ କରିକିରି ତାରପରେ ସବମିଟ୍ ମାରମା। ଏକ୍ସେପ୍ଟ କରିକି ସବୁ ଏଗ୍ରିମେଣ୍ଟରେ ତାପରେ ସବମିଟ୍ ମାରମା। ମୋବାଇଲ୍ ନମ୍ବରଟା ମୁଇଁ ପ୍ରାଇଭେଟ୍ ଥିର୍ ଲାଗି କାଟି ଦଉଛେଁ ଟିକେ। ତାପରେ ସବମିଟ୍ ମାରଲେ OTP ଯିବା ମୋବାଇଲ୍କେ। ତାରପରେ OTP ମୋବାଇଲ୍ରୁ ଆନିକି ବସାମା ଏଟା। OTPଟା ଦେଇ ଦଉଛେଁ। ତାରପରେ ଭେରିଫାଏ OTP ମାରମା। ଭେରିଫାଏ OTP successful ହେଲା। ତାପରେ ଆମେ ଆଧାର ନମ୍ବରଟା ଦେମା। ଆଧାର ନମ୍ବରଟା, ମୋବାଇଲ୍ ନମ୍ବର ଲିଙ୍କ୍ ହେଇଥିବା କଥା ଆଧାର ନମ୍ବରରେ। ଆର୍ ଡିଟେଲ୍ସ ଠିକ୍ ଥିବା କଥା, ନାହେଲେ ନିଜେ ପଛେ ପ୍ରୋବ୍ଲେମ୍ରେ ପଡ଼ବେ। ମୋବାଇଲ୍ ନମ୍ବର ଲିଙ୍କ୍ ହେଇଥିବା କଥା ଆଉ ଡିଟେଲ୍ସ ଠିକ୍ ଥିବା କଥା। ମୋବାଇଲଟା ପାଖେ ରଖିଥିବ, ଯେନ୍ ମୋବାଇଲ୍ ନମ୍ବରକେ OTP ଯିବା। ତ ଏଠାନେ ମୋବାଇଲ୍ ନମ୍ବର, OTPଟା ପଲେ ଆଇବା, ଆଧାର ନମ୍ବର ଦେଇଦେଲେ ସବମିଟ୍ ମାରମା। ତ ଏଇଟା ପ୍ରାଇଭେଟ୍ଟା, ତ ମୁଇଁ ଏଠାନେ ଆଧାର ନମ୍ବରଟା ଦେଇ ନାଇଁ ପାରେ, ଡାଇରେକ୍ଟ ସବମିଟ୍ ମାରମି ଲେଖିକିରି। ଆଧାର ମେସେଜ୍ ଗଲା, OTP ଗଲା। ତ OTP ଆମେ ବସେଇଦେମା ଆନିକିରି। ମତେ ଲେଟ୍ ହଉଛେ, କାରଣ ତାହାକେ ମୁଇଁ ମୋବାଇଲ୍ ଫୋନ୍ରେ କଲ୍ କରିକିରି ମାଗୁଛେଁ OTP, ତ ସେଥିର୍ ଲାଗି। ଭେରିଫାଏ OTP, verify ଆଧାର OTP ମାରିଦେଲେ ଆଧାରର ଡିଟେଲ୍ସ ସବୁ ପଲେଇ ଆଇବା, ଶୋ କରବା ଏଠାନେ। ତ ଆସିଗଲା ଏଦି ରାକେଶ ଥପା, ସବୁ ଡିଟେଲ୍ସ ଆସିଯିବା। ତାରପରେ ଷ୍ଟେଟ୍, ଡିଷ୍ଟ୍ରିକ୍ଟଟା ମାନେ ସିଲେକ୍ଟ କର୍ମା। ତାପରେ ତ ମୁଇଁ ସିଲେକ୍ଟ କରୁଛେଁ, ଦେଖୁନ୍ ଏନ୍ତିକି କରବେ। ଓଡ଼ିଶା, ଓଡ଼ିଶା, ଓଡ଼ିଶା। ଡିଷ୍ଟ୍ରିକ୍ଟ ସୁବର୍ଣ୍ଣପୁର। ସୁବର୍ଣ୍ଣପୁର ମାରିଦେମା। ତାରପରେ ବ୍ରାଞ୍ଚ, କେନ୍ ବ୍ରାଞ୍ଚରେ ଖୁଲବ ଆକାଉଣ୍ଟ, ପାଖର ବ୍ରାଞ୍ଚ ଯେନ୍ଟା ହଉ ଦେଇଦେବ। ସୋନପୁର ଦେଇଦେଲି ମୁଇଁ। ମ୍ୟାରିଟାଲ୍ ଷ୍ଟାଟସ୍ ସେଟା ସିଙ୍ଗଲ୍, ତୁମେ ଯେନ୍ଟା ସିଙ୍ଗଲ୍ ସିଙ୍ଗଲ୍, ମ୍ୟାରିଡ୍ ହଉ ମ୍ୟାରିଡ୍। ତ ଏଟା father name, spouse name, mother name, ଏଟା ସବୁ ଦେଇଦେମା। ମଦର ନେମ୍, ମଦର ନେମ୍ ଜନ୍ମ ଥପା। ଅକୁପେସନ୍ ଦେମା। ତାପରେ ଅକୁପେସନ୍ ହଉଛେ ଷ୍ଟୁଡେଣ୍ଟ। ଅକୁପେସନ୍ ଦେଇଦେମା। ମୋର୍ ନେଟୱାର୍କ ସ୍ଲୋ ଅଛେ, ହେଥିର୍ ଲାଗି ଟିକେ ଲେଟ୍ ହଉଛେ। ତ ଆନୁଆଲ୍ ଇନକମ୍ 0 କରିଦେମା, କେନ୍ତା ହେଲେ ଷ୍ଟୁଡେଣ୍ଟ ଅଛେ ଯେହେତୁ ଇନକମ୍ କିଛି ନାଇଁ, ତ 0 କରିଦେମା। ପ୍ୟାନ୍ କାର୍ଡ଼ ନମ୍ବର ମୁଇଁ ଦେଇ ଦଉଛେଁ, ପ୍ରାଇଭେଟ୍ଟା ହେଥିର୍ ଲାଗି ମୁଇଁ କାଟିକିରି ଟିକେ ଆଗକେ ବଢ଼ି ଯାଉଛେଁ। ତାରପରେ କ୍ଲିକ୍ କରିକିରି ସବମିଟ୍ ମାରିଦେବ, ନହେଲେ ଭେରିଫାଏ କରିଦେଲେ ହବ। ପ୍ୟାନ୍ କାର୍ଡ଼ ନମ୍ବର ଦେଇ ଦେଇକିରି ଭେରିଫାଏ ମାରିଦେବ। ତାରପରେ OTP ଯିବା। ଓ, ଏରର୍ ବତଉଛେ, ଡବଲ୍ ରିଫ୍ରେଶ୍ ମାରିଦେଲେ ପଲେଇ ଆଇବା। OTP ତ ନାଇଁ ଯାଏ, ରିଫ୍ରେଶ୍ ମାରିଦେଲେ ଆର୍ ପଲେଇ ଆଇବା, ସକ୍ସେସଫୁଲ୍ ବତାବା। ସକ୍ସେସଫୁଲ୍ ହେଇଗଲା। ସକ୍ସେସଫୁଲ୍। ତ ତାରପରେ ଆମେ କ୍ରିଏଟ୍ ଆକାଉଣ୍ଟକେ ମାରମା, ଜୁମ୍ କରି କ୍ରିଏଟ୍ ଆକାଉଣ୍ଟକେ ମାରମା, କ୍ରିଏଟ୍ SB account ତ ମାରୁ। Enter father's first name। Father name ଟିକେ ମିଷ୍ଟେକ୍ ହେଇଯାଇଥିଲା ତ ହେଥିର୍ ଲାଗି ଡବଲ୍ କରବା ପଡ଼ଲା। ଟିକେ ୱେଟ୍ କର। ଏବେ ହେଇଗଲା, ଏବେ କ୍ରିଏଟ୍ SB ଆକାଉଣ୍ଟକେ ଫେର୍ ମାରମା। ଇଣ୍ଟରନାଲ୍ ସର୍ଭିସ୍ ଏରର୍, ଟିକେ ନେଟୱାର୍କ ପ୍ରୋବ୍ଲେମ୍ ଅଛି। ଆର୍ ଫିର୍ ମାରୁଛେଁ, ଦେଖୁଛେଁ କେନ୍ତା ହେବା। ଆସ୍ଲା। ତଲେ ଯେନ୍ ଇନବକ୍ସ ଅଛେ, ଏଠାନେ ଆକାଉଣ୍ଟ ନମ୍ବର ଆଉ CIF ଗୁଟେ ନମ୍ବର ଆଏସି, ଆକାଉଣ୍ଟ ନମ୍ବର ଉପରେ ଆଇଥିସି, ସେଟା ଏଠାନେ ଶୋ କରବା। ଆଉ ଏଟାକେ ଆମେ ପ୍ରିଣ୍ଟ ବି କାଢ଼ି ପାରମା କି ସ୍କ୍ରିନସଟ୍ ବି ମାରି ପାରମା। ସ୍କ୍ରିନସଟ୍ ମାରି ଆଉ ବ୍ୟାଙ୍କରେ ଯାଇକି ଦେଖାଲେ ବି ହେବା। ଏଟା ସ୍କ୍ରିନସଟ୍ ମାରି ଦଉଛେଁ। ତାରପରେ ଏଇଟାକେ ମୁଇଁ ଦେଖେଇ ଦଉଛେଁ, ଦେଖୁନ୍। ଆକାଉଣ୍ଟ ନମ୍ବର ଆଉ CIF ନମ୍ବରଟା ଆସିଗଲା। ଇଟା ଇ ନମ୍ବର ଖାଲି ଦେଖାଲେ ବି ହେବା, ବ୍ୟାଙ୍କରେ ଦେବେ, ଆକାଉଣ୍ଟ ଦେବେ। କିମ୍ବା ଇଟା ମେଲ୍କେ ବି ଆଏସି, ମେଲ୍କେ ପଲେଇ ଆଇବା, ମେସେଜ୍କେ ବି ପଲେଇ ଆଇବା, ଆଉ ମେଲ୍ ମେସେଜ୍ ଦୁଇନିକେ ପଲେଇ ଆଇବା। ନିଜେ ପ୍ରିଣ୍ଟ କାଢ଼ିକିରି ବ୍ୟାଙ୍କରେ ଦେଲେ ଆକାଉଣ୍ଟ ନମ୍ବର ଦେବେ। ଏ ଦେଖୁନ୍, ଇଟା ମେଲ୍ ଆଇଛେ। Depositor name, account number, date of opening, କାଣା କାଣା ଦରକାର, ଫଟୋ ଦୁଇଟା ଦରକାର, ଆଧାର କାର୍ଡ଼ ଧରିକି ଯିବେ, ପ୍ୟାନ୍ କାର୍ଡ଼ ଧରିକି ଯିବେ, ତମକୁ ସେନ୍କେ ଗଲେ ପାସବୁକ୍ଟା ଦେଇଦେବେ। ଆକାଉଣ୍ଟ ଖୁଲବାର୍ 6 ମାସ୍, 7 ମାସ୍ ପରେ ଗଲେ ବି ଚଲବା, କିଛି ଏନ୍ତା ପ୍ରୋବ୍ଲେମ୍ ନାଇଁନ। ଦୁଇଟା ପାସପୋର୍ଟ ସାଇଜ୍ ଫଟୋ ଧରିକି ଯିବାର୍ ପଡ଼ବା ଖାଲି, ଆଧାର କାର୍ଡ଼ ଆଉ ପ୍ୟାନ୍ କାର୍ଡ଼ ଧରିକି ଯିବାର୍ ପଡ଼ବା। ତ ଆକାଉଣ୍ଟ ମୁଇଁ ଖୁଲିଛେଁ 25 ତାରିଖ, ଏଟା 25 ତାରିଖ ବତଉଛେ। ଆକାଉଣ୍ଟ ନମ୍ବର ଆଏବା, ନାଁ, ପୁରା ଡିଟେଲ୍ସ ଆଏବା, ସବୁ ଲୋକେସନ୍ ଆଏବା।